ନାଟ୍ୟ ମହର୍ଷି ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲ୍ ତରଫୁ ମୁଇଁ ନାଟ୍ୟ ମହର୍ଷି ଭରତ ଧୁରୁଆ ଆଜିର ଉପସ୍ଥାପନା ଥିନ୍ ଏନ୍ତା ଝଣ୍ଡେ ଗୁଟେ ସାହିତ୍ୟ ସାଧକ, ସେ ଆମର୍ ନୂତନ ଦିଗନ୍ତୀକରଣ, ନୂତନ ପ୍ରତିଭା, ଆମର୍ ସମ୍ବଲପୁରୀ କୁଶଲୀ ଭାଷା ଥିନ୍ ସେ ଲେଖୁଥିବାର କବିତା ଝଣ୍ଡେ ମଜାଦାର, ଦମଦାର, ଜୁଆନ ପିଢ଼ିର ସେ କବିଆନ୍। ଆଜିର ଇ କବି ଓ କଳାକାର ଭରତ ଥିନ୍ ଆମେ ତାହାକୁ ପାଇଛୁଁ। ଧନ୍ୟବାଦ। ଆପଣଙ୍କର ପରିଚୟ ଟିକେ ଦେବେ। ସରି, ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍କେ ତ ପହେଲା ମୁଇଁ ପ୍ରଶଂସା କରୁଛେଁ ଆର୍ ଧନ୍ୟବାଦ କରୁଛେଁ ଯେ ଏଡ଼େ ବଡ଼ ଗୁଟେ ନୂଆ ଆୟୋଜନଟେ ଚଲେଇଛନ୍ ଆର୍ ଅନୁଷ୍ଠାନଟେ ଚଲେଇଛନ୍ ସୋସିଆଲ ମିଡିଆରେ ଯେନ୍ଟା, ଆଉ ଅନେକ ଲୋକ୍ ଦେଖିକିରି ମାନେ ବହୁତ ଉପକୃତ ହଉଛନ୍ ଆଉ ସବସ୍କ୍ରାଇବ୍ କରୁଛନ୍। ସେଥିର୍ ଲାଗି ଅନେକ ଆମର ଯୁବପିଢ଼ିର ବିଭିନ୍ନ କଳାକାର ଗ୍ରାମାଞ୍ଚଳରେ ଯେନ୍ଟା ଲୁପ୍ତ ପାଉଛେ, ସେଟାକେ ଆମ ଲୋକଲୋଚନକେ ଆନବାର୍ ଲାଗି ଯେନ୍ ପ୍ରୟାସ ଚଲେଇଛନ୍, ସେଥିର୍ ଲାଗି ପହେଲା ଆପଣଙ୍କର ଏ ଚ୍ୟାନେଲ୍କେ ପହେଲା ଧନ୍ୟବାଦ ଜଣାଉଛେଁ। ଧନ୍ୟବାଦ। ଆଉ ମୋର୍ ପରିଚୟ ହଉଛେ ସହଦେବପଡ଼, ଗାଁ ବୁରୋମୁଣ୍ଡା, ଭାୟା ରାୟଜାଗଲପୁର, ଜିଲ୍ଲା ବଲାଙ୍ଗୀର। ଆପଣମାନେ ତ ସମସ୍ତେ କେତେ ତ ପଶ୍ଚିମ ଓଡ଼ିଶାର ଲୋକ୍ ଜାନିଛନ୍ ବି ମତେ ବହୁତ, ମାନେ ବିଭିନ୍ନ ଷ୍ଟେଜରେ କିମ୍ବା ବିଭିନ୍ନ ମାଧ୍ୟମରେ, ବିଭିନ୍ନ ପ୍ରୋଗ୍ରାମରେ ଦେଖିଛନ୍ ବି କେତେ। ଆଉ ବିଭିନ୍ନ ପତ୍ର ପତ୍ରିକାରେ ବି ମୋର୍ ଲେଖା ମାନେ ବାହାରିଛେ। ଆଉ ସେ ଲେଖା ମାନକେ ନେଇକରି ଆଗକେ ମାନେ ସାହିତ୍ୟ ସାଧନା ତ ମୋର୍ ସବୁବେଲେ ମାନେ ଜାରି ରହିଛି। ଆପଣଙ୍କର ନାଁ ହଉଛେ ସହଦେବପଡ଼, ବୁରୁମୁଣ୍ଡା, ବଲାଙ୍ଗୀର। ଗୁଟେ ଇ ପିଢ଼ିର ଗୁଟେ ନୂଆ କବି। ଆଉ ଆମେ ତାହାଙ୍କୁ ଆମେ ପେଇଛୁଁ ଆମର୍ ଚ୍ୟାନେଲ୍ ଥିନ୍। ଆଉ ବହୁତ ଆମକୁ ଗରବ ଲାଗୁଛେ। ଆଉ କବିତା ଲେଖବାରଟା କେଭୁ ଆପଣ ମାନେ ଆରମ୍ଭ କରିଛନ୍? କବିତା ଲେଖବାର୍ ତ ମୋର୍ କିଛି ନି ହେଲେ ବି ହେଇଗଲାନ 2003 ସାଲୁ, ଯେନ୍ଟା କି ମୁଇଁ ଛୋଟ୍ ଥିଲି ସେତେବେଲେ। ଆରୁ ସେତେବେଲେ ଆମର୍ ତ ଜାନିଛନ୍, ଗୁରୁ ଥିଲେ ଆମର୍ ଯିଏ କି ଆମର୍, ଆପଣ ପୁରା ନିଜେ ଅଛନ୍ ଏଟା, ଆଉ କାଣା କହିବି ମୁଇଁ ଆରୁ। ଗୁଟେ ଖୁସିର କଥା। ତ ଆମେ ତ ସେ ଯାହା ଛୋଟ୍ ଦିନୁ, ହଁ, ହଁ। ଆମେ ତ ପୁରା ସାଙ୍ଗ ହେଇକିରି ମାନେ ସବୁବେଲେ ଲେଖା ଲୁଖି ତ ଜାରି ରଖିଥିଲା, ଆଉର ଏବେ ବି ବର୍ତ୍ତମାନ ପର୍ଯ୍ୟନ୍ତ ବି ଚାଲୁ ରହିଛେ ସେଟା। ଚାଲିଛେ। ବେଲେ ଆପଣଙ୍କର ଯେନ୍ ଲେଖଲା କବିତା ଗୁଡ଼ାକ କେନ୍ କେନ୍ ପତ୍ର ପତ୍ରିକାରେ ପ୍ରକାଶିତ ହେଇଛେ, ସେ ପତ୍ରିକା ନାଁ ଟିକେ କହିବେ? ହଁ, ପହେଲା ତ ଆପଣଙ୍କର କାଇଁସଫୁଲ, ତାପରେ ଆମର ସପ୍ତଫେଣୀ, ସ୍ୱାଗତିକା, ହଁ, ହଁ। ତାପରେ ଆମର ନୂଆ ଝରନ୍, ହଁ, ହଁ, ହଁ। ତାପରେ ଆମର ଶିଲାପଥର, ହଁ, ହଁ। ଏନ୍ତା ଅନେକ ପଶ୍ଚିମ ଓଡ଼ିଶାର ମାନେ ବି ଆଉର ପୂର୍ବ ଓଡ଼ିଶାରେ ବି। ପୂର୍ବ ଓଡ଼ିଶା ପତ୍ରିକା ମାନଙ୍କୁ ବି ପ୍ରକାଶ ପାଇଛି। ହଁ। ଆଉ ସେ ଲେଖା ଗୁଡ଼ିକ ବି ପାଠକ ମାନେ ବେଶ ପ୍ରଶଂସନୀୟ ଆଦୃତ ବି ହେଇପାରିଛି। ହେଲେ ଯେନ୍ କବିତା ଆପଣ ଲେଖସନ୍, ସମାଜକେ କିଛି ଶିକ୍ଷା ଦେଲା ଭଳିଆ କଥା ସେଥିନ୍ ଥିସି କେଁ? ହଁ, ପ୍ରକୃତରେ ଗୁଟେ କବି ତ ଯେତେବେଲେ ବି ଲେଖବା, ମାନେ ସବୁବେଲେ ଯେତେବେଲେ ବି ପ୍ରୟାସ ତାର ଚାଲିଥିସି, କଲମର ଗାର୍ ଯେତେବେଲେ ବି, କଳାକାର ଜୀବନରେ ତ ସବୁବେଲେ ଏନ୍ତା ଲେଖା ଚାଲିଥିସି। ଆଉ ପ୍ରକୃତରେ ଯେ ବି ଲେଖୁଛେ, ଆଉର ଆମେ ବି, ମୁଇଁ ଯେତେ ଦିନୁ ବି ଲେଖି ଆସୁଛେଁ, ଯେ ସମାଜକେ କିଛି ଦିଗ୍ଦର୍ଶନ ନାଇଁ ଦେଲା, ତ ସେ ଲେଖାର କିଛି ମୂଲ୍ୟ ନାଇଁ। ସେ ଲେଖାର ମୂଲ୍ୟ କିଛି ନାଇଁ। ହଁ। ପ୍ରକୃତ ସତ୍ କଥା। ଯେକୌଣସି କବିତା ଯଦି କିଛି ବାର୍ତ୍ତା ନାଇଁ ରହେଲା ସମାଜ ଲାଗି, ବେଲେ କବିତା ଆମେ ବୋଲା ଯାଇ ନାଇଁ ପାରବା। ହେଲେ ଆପଣଙ୍କର କବିତାରେ କିଛି ବାର୍ତ୍ତା ଅଛେ, କିଛି ତାନେ ସନ୍ଦେଶ ଅଛେ। ହେଲେ ଆମେ ଇହାଦେ ପଲେଇ ଯିମା, କିଛି ଆପଣଙ୍କର ମୁହଁନୁ ଆମର ଦର୍ଶକ ବନ୍ଧୁ, ଆମର ଚ୍ୟାନେଲରେ ଯେତେ ଅଛନ୍, କିଛି ତାନେ କବିତା ପଦେ ବି ଆପଣ ଶୁନାବେ। ହଁ। ଆଉ କିଛି ସେୟାର କରୁନ୍, ଭଲ୍ ଲାଗ୍ବା। ଆଉ କବିତାର ଶୀର୍ଷକ ତ ମୁଇଁ କହୁଛେଁ, ଆମେ ତ ସମ୍ବଲପୁରିଆ। ପ୍ରକୃତରେ ଆମେ କୋଶଲ ମାଟିର ଛୁଆ, ଆରୁ ଆମେ କୋଶଲ ମାଟିକେ ହେଇକିରି ଅଛୁଁ। ହଁ, ସେଟା ଆମକୁ ବହୁତ ଗର୍ବ ଲାଗ୍ସି। ବହୁତ ଗର୍ବ ଲାଗ୍ସି। ହଁ। ନୁହେଁ ସେ ଆମେ ଦୁର୍ବଲିଆ, ନୁହେଁ ସେ ଆମେ ଦୁର୍ବଲିଆ, ଆମକୁ ନାଇଁ ଭାବ କେଭେ ଦୁର୍ବଲିଆ। ରହ ରହ ରେ କଟକିଏ ପୁହେ, ଦେଖେଇ ଦେମୁ ଆମର ପାୱାର କେତେ ଅଛେ ଇ ସମ୍ବଲପୁରିଆ, କେତେ ଅଛୁଁ ଆମେ ଇ ସମ୍ବଲପୁରିଆ। ବାଃ, ବାଃ। ତୁମେ ଖାଲି ପାଠ ପଢିଛ, ଆରେ ତୁମେ ଖାଲି ପାଠ ପଢିଛ, ତୁମେ ହେବ ରଜା। ଆର୍ ଆମର ପାଖେ ଅଛେ ନେତା ମନ୍ତ୍ରୀ ବୋଲିକିରି ଆମକୁ ଦଉଛ ସଜା, ଆମକୁ ଦଉଛ ସଜା। ବାଃ, ବାଃ। ଧନ ଧନ ଇ କୋଶଲ ମାଟିର ଛୁଆ ଆମେ, ଧନ ଧନ ଇ କୋଶଲ ମାଟିର ଛୁଆ ଆମେ। ଦିନେ ନି ଦିନେ ଆନମୁ ତୁମର ଠାନୁ ଛଡ଼େଇ, ଇ କୋଶଲ ମାଏଟ୍‌କେ ଅଲଗା ଦେମୁ କରି, ଇ କୋଶଲ ମାଏଟ୍‌କେ ଦେମୁ ଅଲଗା କରି। ଆରେ ଦେଖୁଥିବ ତୁମେ ଦିନେ, ଆରେ ଦେଖୁଥିବ ତୁମେ ଦିନେ, ଆମେ ବି ଚଢ଼ି, ଯେନ୍ତା ବୀର ସୁରେନ୍ଦ୍ର ସାଏ ଚଢ଼ିଥିଲା ଇ ଘୋଡ଼ା ଥି, ହେନ୍ତା ଯିମୁ ଆମେ ଦୌଡ଼ି ଦୌଡ଼ି। ଆର୍ ଆମର୍ ହକ୍ ଛଡ଼େଇ ଆନମୁ, ଆରେ, ଆରେ, ଆମର୍ ହକ୍ ଛଡ଼େଇ ଆନମୁ ତୁମର୍ ଇ ଉପକୂଲେ କର୍ନୁ, ଆରେ ଉପକୂଲେ କର୍ନୁ। ଦେଖୁଥିବ ତୁମେ ଦିନେ, ଆରେ ଦେଖୁଥିବ ତୁମେ ଦିନେ, ଝାଏ ମାରିଦେବା ତମକୁ ଛନେ, ଆରେ ଝାଏ ମାରିଦେବା ତମକୁ ଛନେ। ଆରେ ଯାହିଁ ଦେଖଲେ ତୁମେ ପୁହେ, ଆରେ ଯାହିଁ ଦେଖଲେ ତୁମେ ପୁହେ, ଯେନ୍ ଅଫିସ୍ ନ ଦେଖଲେ ଗଦ ହଉଛ ଗଦା ଗଦା। ଆରୁ ଆମକୁ କାଣା ମୁରୁଖ ବୋଲି ଭାବୁଛ, ଆମେ କାଣା ପୁରା ଥୁତା ଖେଦା? ଆରେ ଦେଖୁଥିବ ଦିନେ, ଆରେ ଦେଖୁଥିବ ଦିନେ, କହି ଯାଇଛନ୍ ଆମର୍ ଗଙ୍ଗାଧର, ବି ସୁରେନ୍ଦ୍ର ଆର୍ ଭୀମ ଭୋଇ। ଆରେ କହି ଯାଇଛନ୍ ଗଙ୍ଗାଧର, ଭୀମ ଭୋଇ ଆର୍ ବି ସୁରେନ୍ଦ୍ର, ଦିନେ ହେଲେ ଦିନେ ଆମେ ଇ କୋଶଲ ମାଏଟ୍‌କେ ଆମେ ଦେମୁ ତୁମର୍ ନୁ ଆମେ ଛଡ଼େଇ, ଆରେ ଦେମୁ ତୁମର୍ ନୁ ଆମେ ଛଡ଼େଇ। ର ର ଇ କୋଶଲ, ର ର ଇ କୋଶଲ ପୁହେ ବୋଲି ଯେନ୍ତା ଭାବୁଛ ତୁମେ, ଆରେ ହେନ୍ତା ଦିନେ ଆମେ ଚଢ଼ି ଯିମୁ ତୁମର୍ ଉପରେ, ଆରେ ଛଡ଼େଇ ଆନମୁ ଆମର୍ ଇ କୋଶଲ ମାଏଟ୍‌କେ ଆମେ, ଆରେ କୋଶଲ ମାଏଟ୍‌କେ ଆମେ। ଧନ୍ୟବାଦ। ଜୟ କୋଶଲ, ଜୟ ସମ୍ବଲପୁରୀ, ଜୟ ସମ୍ବଲପୁରୀ, ଜୟ କୋଶଲ। କବିତା ଆପଣ ଶୁଣାଲେ, ଆମର୍ ଛାତି ପୁରା ଉତ୍ସାହ ହେଇଗଲା। ଆମର୍ ଇ ଭାଷାର୍ ଗୁଟେ ଜୟ କେ ଜୟକାରର ବିଗୁଲଟେ ବାଗି ଲାଗଲା। ଆମର୍ ଦିହେଁ ଯେ ରୁଆଁ ଟେକରେ ଉଠଲା। ପ୍ରକୃତ ସତ୍ କଥା, ଯାହାର ଭାଷା ତାହାକେ ବହୁତ ଭଲ୍ ଲାଗ୍ସି। ଆମର୍ ସମ୍ବଲପୁରୀ ଭାଷା ଏତ୍କି ଖଣମଧୁର, ଏତ୍କି ତାର୍ ଉପକୂଲକୁ ବି ଗୁଟେ ଚେତନା ଆଏ, ଗୁଟେ ଚରକନ୍ ଆଏ। ଇ କବିତା ଥିନ୍ କବି ସହଦେବ ପୋଡ଼ଙ୍କର। ଆମେ ଫେର୍ କଥା ହେମା ଫେର୍ କବିଙ୍କର୍ନ। କବିତା ଯେତେବେଲେ ଆପଣ ଲେଖୁଛନ୍, ଆପଣଙ୍କର ପରିବାରରୁ କେନ୍ତା ମାନେ ସହଯୋଗ ମିଲସି? ପରିବାରରୁ ସବୁବେଲେ ସହଯୋଗ ମିଲୁଥିଲା। ଛୋଟ ଦିନୁ ବି ମୁଇଁ ନାଟ ବି ଗୁଟେ ଲେଖିଥିଲି, ଆଉର୍ ସେ ନାଟ ବି ମାନେ ପ୍ରକାଶ ହେଇଥିଲା ଗାଁରେ। ମାନେ ସେ ନାଟକର ମଞ୍ଚ ନାଁ? ହଁ, ନାଟକର ନାଁ ତ ବି ଜାନିଛନ୍, ଆଉ କହିଦଉଛେଁ, ଗାଁର ଗଅଁତିଆ ରାଜା ବାବୁ, ଯେନ୍ଟା କି ଗତ 2019ରେ ସେଟା, ହଁ, 2019ରେ ମାନେ ଷ୍ଟେଜରେ, ମାନେ ବୁରୋମୁଣ୍ଡା, ମାନେ ଷ୍ଟେଜରେ ପୁରା ଗାଁ ଖୋଲି ମଚାନ ହେଇଥିଲା। ମଚାନ, ମାନେ ଗୁଟେ ମଞ୍ଚ ପ୍ରୋଗ୍ରାମରେ ହେଇଥିଲା। ଆଉ ସେଟା ତ ମାନେ ଆମର ଛୋଟ ଛୋଟ କଳାକାର ମାନଙ୍କୁ ନେଇକିରି, ଯେତେ ଥିଲେ ଗାଁର ମାନେ ବହୁତ ଭାଇମାନେ ସେଥିରେ ସହଯୋଗ କରିଥିଲେ ଆଉ ନିର୍ଦ୍ଦେଶନା ବି ଦେଇଥିଲେ। ଆଉ ସେନ୍ତା କରି ମାନେ ପ୍ରଚାର ହେଇଥିଲା ସେଟା। ଆଉ ଷ୍ଟେଜରେ ନିଜେ ବି ମୁଇଁ ସେଥିରେ ରୋଲ କରିଥିଲି। ନିଜେ ବି, ନିଜେ କବି, ନିଜେ ଲେଖିକିରି ବି ନିଜେ ବି ରୋଲ କରିଥିଲେ। ହଁ। ହେଲେ ଯେତେବେଳେ ସେ ନାଟକକେ ଗାଁ ବାଲେ, ନିଜର ଗାଁରେ କବିଙ୍କର ଲେଖା ନିଜର ଗାଁରେ ଯେତେବେଲେ ମଚାନ ହଉଛେ, ଦେଖିଲା ବେଲକେ ଗାଁର କେନ୍ତା ଗୋଟେ ପ୍ରତିକ୍ରିୟା କାଣା ସୃଷ୍ଟି ହେଇଥିଲା ଆପଣଙ୍କର ନାଟକ ଉପରେ? ହଁ, ପୁରା ଗାଁକେ ନେଇକିରି ଗାଁର ଯେନ୍ ମାନେ ଚାରିପଟ ଅଛେ, ସବୁଆଡେ ଆମେ ତ କହେସୁଁ ଆମର ଲୋକାଲ ଭାଷାରେ ଯେ, ଛୋଟ ମୋର ଗାଁଟେ ହେଲେ ବି ମୋର ଲାଗି ବହୁତ ସୁନ୍ଦର। ହଁ, ହଁ। କାଏଁ କର୍ମା, ନାଇଁ ପଛେ ଥାଉ ତାର ସବୁ ଗୁଣ ଚଲନ। ହେଲେ ଛୋଟ ଗାଁ ହେଲେ ବି ଗାଁଟା ମୋର ସୁନ୍ଦର ବୋଲିକିରି କହେସୁଁ। ଯେତେ ଖରାପ ହେଲେ ବି ମା ମାଏଟ୍‌ଟା ସବୁବେଲେ ଖୁସି ହେ ଆଉର୍ ସବୁବେଲେ ଖୁସି ଦେଇ ଚାଲିଛେ। ଆଉ ଇ ବୁରୋମୁଣ୍ଡା ମାଏଟ୍ ବି ବହୁତ ମତେ ମାନେ ପ୍ରଭାବିତ କରିଛେ ଇ ଲେଖା ଲୁଖି କରବାର୍ ଲାଗି। ପ୍ରକୃତ ସତ୍ କଥା, ନିଜର ଗାଁର, ନିଜର ପାଏନ୍ ପବନରୁ ଯେନ୍ କବି ତାନେ ଅନୁଭବ କରି ଲେଖ୍ସି, କବିତା ଲେଖ୍ସି, ନାଟକ ଲେଖ୍ସି, ସେନୁ କବିକେ ଗୁଟେ ପ୍ରେରଣା ଦେସି। ପ୍ରକୃତ ସତ୍ କଥା। ହେଲେ ଆମେ ଫେର୍ ପଲେଇ ଯିମା, କିଛି କଥା ହେମା। ଯେତେବେଲେ କବିତା ଆପଣ ଲେଖୁଛନ୍, ଯେନ୍ ପତ୍ର ପତ୍ରିକାରେ ଲେଖା ବାହାରୁଛେ, ଆଉ ଇ କବିତା ମାନକୁ ନେଇକିରି କିମ୍ବା ଯେନ୍ ନାଟକ ମାନକୁ ନେଇକିରି କାଣା ଭବିଷ୍ୟତରେ କିଛି ତାନେ ବହି ସଂକଳନ କରବାର ଗୁଟେ ଲକ୍ଷ୍ୟ ଅଛେ କେଁ? ହଁ, ମୋର୍ ତ ନିଜର ମାନେ 45ଟା ଖଣ୍ଡେ କବିତା ଅଛେ। ଆଉ ସେ 45ଟା କବିତାକେ DTP କରବାର୍ ଲାଗି ଏଟା ନୂଆ ପ୍ରୟାସଟେ ଚଲେଇଛେଁ। ମୋର୍ ନିଜର ଗୁଟେ ପର୍ସନାଲି ବହିଟେ ବାହାର କରାମି ମୋର୍ ନିଜର ନାଁରେ। ଆଉ ଯେନ୍ଟା କି ସେଟା ମୁଇଁ ଆଉ ମୋର୍ ଜଣେ ଗୁଟେ ବନ୍ଧୁ ଅଛନ୍। ହଁ। ଆଉ ସେମାନେ ବଲାଙ୍ଗୀରରେ ସେଟା ମାନେ ଚଲେଇଛନ୍ ପ୍ରୟାସ। ହଁ। ଯଦି ସଂକଳନ ହେଇପାରବା, ଆମେ ବି ଆଶା କରୁଛୁଁ, ଆମର୍ ବି କାମନା ଆପଣଙ୍କର ଗୁଟେ ବହି ହଉ, କବିତା, 45ଟା କବିତା ଅଛେ, ଗୁଟେ ସଂକଳନ ହେଇଯିବା, ପୁରା ବଡ଼ କବିତା ସଂକଳନଟେ ହେଇଯିବା। ସେଟା ଯଦି ଆମେ ପ୍ରକାଶନ କରିପାରମା ବେଲେ, ଆମର୍ ସାହିତ୍ୟର ମହଲ ତିନ୍ ଆଦୃତ ହେଇପାରବା, ଆମର୍ ଭାଷାର୍ ଲାଗି ଗୁଟେ ଅମୃତ ରତନ ହେଇପାରବା, ଆଉ ପାଠକମାନଙ୍କର ପାଖକେ ବି ପହଞ୍ଚି ପାରବା, ଆମର୍ ସାହିତ୍ୟର ବାଣୀ ଭଣ୍ଡାରକେ ବି ସେ ଆପଣଙ୍କର କବିତା ସଂକଳନ ବୃଷାଲ କରିପାରବା। ହେଲେ ଆମେ ଯିମା ଫେର୍ ଗଲା ଗଲା ବେଲେ, କବି ସହଦେବ ପଣ୍ଡଙ୍କର ଆର୍ ଗୁଟେ କବିତା ଶୁଣମା। ସେ ଶୁନାବେ ଆପଣମାନଙ୍କୁ। ଓ, କବିତା ତ ଶୁଣମା, ବାକି ଇଟା ଗୁଟେ ରୋମାଣ୍ଟିକ। ହଁ, ହଁ, ହଁ। ଚାଲୁ, ଚାଲୁ, ଚାଲୁ। ଯେତେବେଲେ ଦେଖୁନ୍, ଏହାନି ମାନେ ଫଗୁନ୍ ମାସ୍ ଯେନ୍ତା ଗୁଟେ ଦେଖୁନ୍ ଆସିଛେ, ଗୁଟେ ଏନ୍ତା ଗୁଟେ ପରିବେଶ, ଚୈତ ମାସ୍, ଫଗୁନ୍ ମାସ୍ ବୋଇଲେ ଗୁଟେ ପରିବେଶ ଏଟା ଲାଗିଛେ। ଆରୁ ସେ ପରିବେଶରେ ଆମେ ଗୁଟେ ନିଆରା ପରିବେଶ ଗୁଟେ ଜାଗାରେ ଅଛୁଁ ବି, ଏଇଟା ଯେତେବେଲେ ଆମର ଚାଲିଛେ ପ୍ରୋଗ୍ରାମ। ବର୍ତ୍ତମାନ ଆମର ଦର୍ଶକ ମାନେ ଦେଖିପାରୁଥିବେ, ଆମର ଚାରିପାଖେ ଗଛଲତା ପତର ବି ଦିଶୁଛନ୍। କହୁନ୍। ତ ଢଲିଆ ଖୁସାକେ ମଲି ଗଜରା, ଦେଖ ତ ନନୀର ଚେହେରା। ଢଲିଆ ଖୁସାକେ ମଲି ଗଜରା, ଦେଖ ତ ନନୀର ଚେହେରା। ଆର୍ ପାଦେ ପଏଁରି ଟାଡ଼ ବାହା ସୂତା ମାରି, ମାରୁଛେ କେତେ ପହରା, ମାରୁଛେ କେତେ ପହରା। ସବୁବେଲେ ତାର୍ ଦାଁତ କଲ୍ କଲ୍, ହେଲେ ଚଲନ୍ ବଏଲେ ଟିଖେ ନେଇନ। ସବୁବେଲେ ତାର୍ ଦାଁତ କଲ୍ କଲ୍, ଚଲନ୍ ବଏଲେ ଟିଖେ ନେଇନ। ଭିତରେ ଭିତରେ କରୁଥିସି ସେ ଢୁଡ଼ା ଆର୍ ଚୁପୁରା, ଭିତରେ ଭିତରେ କରୁଥିସି ସେ ଢୁଡ଼ା ଆର୍ ଚୁପୁରା। ଦେଖ ତ ନନୀର ଢଲିଆ ଖୁସା, ଆର୍ ଢଲିଆ ଖୁସାକେ ମଲି ଗଜରା, ଢଲିଆ ଖୁସାକେ ମଲି ଗଜରା। ବାଃ, ବାଃ। କହି କହି କରି ଲଗେଇ ଦେସି, କହି କହି କରି ଲଗେଇ ଦେସି, ଆର୍ ଇନର୍ କଥାକେ ସେନ କରି ପାଲା, ଆର୍ ଇନର୍ କଥାକେ ସେନ କରି ପାଲା। ଦେଖ ତ ନନୀର ଢଲିଆ ଖୁସା ଆର୍ ମଲି ଗଜରା, କେନ୍ତା ସାଜିଛେ ନନୀକେ ତାର୍ ଚେହେରା, କେନ୍ତା ସାଜିଛେ ନନୀ ତାର୍ ଚେହେରା। କହେଲେ ବଲସି ମୋର୍ ଲେଖେ ମୁଇଁ, କହେଲେ ବଲସି ମୋର୍ ଲେଖେ ମୁଇଁ ବନେ, ଆରେ ଯାହି, ଆରେ ବନ୍ଧ ଘାଟକେ ଗାଧି ଗଲେ ନନୀ, ଇନର୍ କଥା ସେନ କରି ଲଗେଇ ଦଉଥିସି ଛନେ ଛନେ, ଲଗେଇ ଦଉଥିସି ଛନେ ଛନେ। କାଏଁ କରବ, କାଏଁ କରବ ଲୁଭେ ପଡ଼ି ହେସି, କାଏଁ କରବ ଲୁଭେ ପଡ଼ି ହେସି, ଦେଖଲେ ଲୁକର୍ ଜିନିଷ୍, ଆର୍ ଭିତରେ ଭିତରେ ପଲେଇ ଯାଏସି, କରି କରି କେତେ ଚୁର୍ନି, ଆର୍ କରି କରି କେତେ ଚୁର୍ନି। ବାଃ, ବାଃ, ବାଃ। ଧନ୍ ଧନୀ ନାରୀ ଜୀବନ, ଧନ୍ ଧନୀ ନାରୀ ଜୀବନ, ଧନ୍ ତାର୍ ଧାଙ୍ଗରି ପନ୍, ଆର୍ କେନ୍ତା ମାନେ ଶିଖିଛେ ତାର୍ ମା ଘରୁ ଆସିକରି ଇ ଚଲନ୍, ଆର୍ ତାର୍ ମା ଘରୁ ଆସିକରି ଇ ଚଲନ୍। ଧନ୍ ଧନୀ ନାରୀ ପନ୍, ଧନ୍ ଧନୀ ନାରୀ ପନ୍। ସୁନ୍ଦର ଗୁଟେ ରୋମାଣ୍ଟିକ କବିତା, ସମିଆକେ ଜାନିକରି, ଇ ଫଗୁନ୍ ମାସକେ ଜାନିକରି ଗୁଟେ ପ୍ରେମିକ ତାର୍ ପ୍ରେମିକା ଉପରେ ତାର୍ ଚରିତ୍ର ଚିତ୍ରଣ କରିଛେ। ହେଲେ ଇ ଥିଲେ ଆମର୍ କବି ସହଦେବ ପୋଡ଼। ତାକର୍ନୁ ଦୁଇଟା କବିତା ଶୁଣଲା, ତାଙ୍କର୍ ସାହିତ୍ୟ କବି ଜୀବନ ଉପରେ କିଛି ବାର୍ତ୍ତା ଶୁଣଲା। ହେଲେ ଆମେ ଫେର୍ ଶେଷ ଆଉ ଗୁଟେ କବିତା ଶୁଣମା ତାଙ୍କର୍ ନୁ, ଯେହେତୁ ଆମେ ତାହାଙ୍କୁ ପାଇଛୁଁ ଆମର୍ ଚ୍ୟାନେଲ୍ ଥିନ୍, ସେ କବିତା ଆଉ ଗୁଟେ କହେବେ। ମୋର୍ ଲାଗି ତୁଇ, ତୋର୍ ଲାଗି ମୁଇଁ, ତୁଇ ତ ମୋର୍ ଗଲାର୍ ମାଲି। ମୋର୍ ଲାଗି ତୁଇ, ତୋର୍ ଲାଗି ମୁଇଁ, ତୁଇ ତ ମୋର୍ ଗଲାର୍ ମାଲି। ରହି ନାଇଁ ପାରେ ଧନ ତୋର୍ ବିନା ସତେ, ରହି ନାଇଁ ପାରେ ଧନ ତୋର୍ ବିନା ସତେ, ସବୁ ଲାଗୁଛେ ମତେ ଖାଲି ଖାଲି, ସବୁ ଲାଗୁଛେ ମତେ ଖାଲି ଖାଲି। ତୁଇ ବୁଝ୍ କି ନାଇଁ ବୁଝ୍, ତୁଇ ବୁଝ୍ କି ନାଇଁ ବୁଝ୍, ମୁଇଁ ତ ବୁଝି ସାରିଛେଁ। ତୁଇ କର୍ କି ନାଇଁ କର୍ ନିଜର୍, ମୁଇଁ ତ ନିଜର୍ କରି ସାରିଛେଁ। ତୁଇ କର୍ କି ନାଇଁ କର୍ ନିଜର୍, ମୁଇଁ ତ ନିଜର୍ କରି ସାରିଛେଁ। ତୋର୍ ବାଟ୍କେ ସବୁବେଲେ ଦେଖୁଥିସି, ତୋର୍ ବାଟ୍କେ ସବୁବେଲେ ଦେଖୁଥିସି, ତତେ ସବୁବେଲେ ମୁଇଁ ଜୁଗିଥିସି, ତତେ ସବୁବେଲେ ମୁଇଁ ଜୁଗିଥିସି। ସତରେ ମୁଇଁ ତ ତତେ ଗୁର୍ଦୁଟେ, ମୁଇଁ ତ ତତେ ଗୁର୍ଦୁଟେ ଭଲ୍ ପାଏସି। କିଏ ଜାନେ ତତେ କାଏଁ ହେଲା ଯେ ମତେ କେତନି କେତେ ଅଏନ୍ ଲାଗ୍ସି, ତତେ କାଏଁ ହେଲା ଯେ ମତେ କେତନି କେତେ ଅଏନ୍ ଲାଗ୍ସି। ତୁଇ ଯେତେ ଯାଉଥିଲେ ବି ଦୁରିଆ, ତୁଇ ଯେତେ ଯାଉଥିଲେ ବି ଦୁରିଆ, ତୋର୍ ଥିସି ମୁଇଁ ପାଖେ ପାଖେ, ତୋର୍ ଥିସି ମୁଇଁ ପାଖେ ପାଖେ। ଆରୁ ନାଇଁ କର୍ ନ ଧନ ଆରୁ ହଟହଟା, ଇ ଆସିଯା ମୋର୍ ପିରତିର୍ ବାଟ୍କେ, ଆସିଯା ମୋର୍ ପିରତିର୍ ବାଟ୍କେ, ତୋର୍ ଲାଗି ମୁଇଁ କରିଛେଁ ସବୁବେଲେ ଅପେକ୍ଷା, ତୋର୍ ଲାଗି ମୁଇଁ କରିଛେଁ ସବୁବେଲେ ଅପେକ୍ଷା। କେତନି କେତେ ଦିନୁ ତତେ, କେତନି କେତେ ଦିନୁ ତତେ ଜୀବନ ଦେଇ ସାରିଛେଁ, ତୋର୍ ସାଙ୍ଗେ ସାଙ୍ଗେ ତୋର୍ ପଛାଡ଼େ ତ ମୁଇଁ ସବୁବେଲେ ବୁଲୁଛେଁ, ତୋର୍ ସାଙ୍ଗେ ସାଙ୍ଗେ ତୋର୍ ପଛାଡ଼େ ମୁଇଁ ସବୁବେଲେ ବୁଲୁଛେଁ। କାଏଁ ମୋହନି ଲଗେଇ ଦେଇଛୁ ଯେ, କାଏଁ ମୋହନି ଲଗେଇ ଦେଇଛୁ ଯେ ତୋର୍ ପିରତିର୍ ଜାଲେ ଖାପି ହେଇଛେଁ ଛଡ଼େ। କାଏଁ ମୋହନି ଲଗେଇ ଦେଇଛୁ ଯେ ତୋର୍ ପିରତିର୍ ଜାଲେ ଖାପି ହେଇଛେଁ ଛନେ, ଆର୍ ମୁକୁଲିବାର୍ ଲାଗି ଯେତେ ଚାହେଁଲେ ବି ନାଇଁ ପାରୁଛେଁ ଘଡ଼େ ଛନେ, ନାଇଁ ପାରୁଛେଁ ଘଡ଼େ ଛନେ। ସତରେ ଆ, ଆ ରେ ଧନ, ସତରେ ଆ, ଆ ରେ ଧନ, ବୁଝି ଯା ଇ ମୋର୍ ଧଙ୍ଗରା ପନକେ, ଧଙ୍ଗରା ପନକେ। ଧନ୍ୟବାଦ। କେତେ ସୁନ୍ଦର କବିତା ମାନେ ତାଙ୍କର କବିଙ୍କର ଲେଖନୀରୁ ନିର୍ଝରିତ ହେଇଛେ। ଆପଣମାନେ ଦେଖିଲେ, ଇଏ ଥିଲେ ଆମର କବି ସହଦେବ ପୋଡ଼, ଗୁଟେ ଇ ପିଢ଼ିର ଗୁଟେ ଦମଦାର ଜୁଆନ କବି। ତାଙ୍କର କବିତା ଗୁଡ଼ିକ ଆମର ସମାଜ ପାଠକ ମାନଙ୍କର ପାଖେ ପହଞ୍ଚି ପାରବା ଆଉ ପହଞ୍ଚୁ। ଆମେ ତାହାଙ୍କୁ ପାଇଥିଲୁ। ଇଏ ହଉଛନ୍ ଆମର କବି ସହଦେବ ପୋଡ଼। ଇ ଆମର ଚ୍ୟାନେଲ୍କେ ଆପଣମାନେ ଇ ଭିଡ଼ିଓକେ ଦେଖିକିରି ଆପଣମାନଙ୍କର କେତେ ଦୂର ମନକେ ଛି ପାରଲା, କିଛି ମତାମତ ରଖବେ। ଆର୍ ଯଦି ନୂଆ ହେଇକିରି ଏଇଛନ୍ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରବେ। ରଖୁଛୁଁ, ଜୁହାର। ଧନ୍ୟବାଦ, ଜୟ ମା ସମଲେଇ।